ହାଏ ଫ୍ରେଣ୍ଡସ୍, ଆଜି ବୁଧବାର। ବାପରେ, କେତେ ଜୋରସେ ମୁଡଟା ବଜେଇ ଦେଲୁ ବେଟା। ହାଏ ଫ୍ରେଣ୍ଡସ୍, ଆଜି ହଉଛେ ବୁଧବାର। ଆଉ ଆଜି ସକାଲେ ମୁଇଁ ସକାଲେ ଆଲୁ ପରଟା କରିଥିଲି। ତ ଆଲୁ ପରଟା ମୁଇଁ କେନ୍ତା, ଆଜି ମୋର ଟିଫିନ ରୁଟିନ ସେୟାର କରୁଛେଁ ଆପଣମାନଙ୍କର ସାଙ୍ଗେ। ଆଉ ଆଜି ଲଞ୍ଚରେ ବନାମି ମଟନ। ରହ ନା ବେଟା, ନାଇଁ ଚିଲ୍ଲା। ଆଜି ମୁଇଁ ଲଞ୍ଚରେ ବନାମି ମଟନ। ତ ଆଜି ସନ୍ଧ୍ୟା ତକ୍ ଚେଷ୍ଟା କରମି ଆପଣମାନଙ୍କର ସାଙ୍ଗେ ମୋର ଲଞ୍ଚ ରୁଟିନ ସେୟାର କରବାର୍ ଲାଗି। ଯଦି ନା ହେବା ବୋଲେ ଫ୍ରେଣ୍ଡସ୍, ରହ ନା ବେଟା, ଆମେ କଥା ଲାଗୁଛେ ପରେ। ନାଇଁ କାନ୍ଦ, ନାଇଁ କାନ୍ଦ। ଆଜି ଯଦି ନାଇଁ ହେବା ବୋଲେ କାଲି ଅପଲୋଡ କରମି ଫ୍ରେଣ୍ଡସ୍। ତ ଆଜିର ଲଞ୍ଚ ରୁଟିନ ହେଲା ମୋର ମଟନ, ମାନେ ଲଞ୍ଚ ସେୟାର କରମି ମଟନ। ଆଉ ମଟନ ଝୋଲ, ମଟନ ନା, ମଟନ ଝୋଲ। ଯଦି ଆପଣମାନଙ୍କୁ ଭଲ୍ ଲାଗବା, ଟ୍ରାଏ କରବେ ଫ୍ରେଣ୍ଡସ୍। ମୁଇଁ ଯେନ୍ତା ବନେଇଛେ ହେନ୍ତା ବନେଇକରି ଟ୍ରାଏ କରବେ। ଯଦି ଆପଣମାନଙ୍କୁ ଭଲ୍ ଲାଗବା, କେନ୍ତା ଲାଗବା ଯେ ମାନେ କମେଣ୍ଟ କରିକିରି ମତେ କହେବେ। ଆଉ ଲାଇକ୍, ସେୟାର ଆଉ ସବସ୍କ୍ରାଇବ କରବାର୍ ନାଇଁ ଭୁଲବେ friends. Please subscribe, like, share କରବାର୍ ନାଇଁ ଭୁଲବେ। ହଉ ଫ୍ରେଣ୍ଡସ୍, ଚାଲୁନ୍ ବନାମା ଆମେ କାଣା? ଦେଖୁନ୍ ଫ୍ରେଣ୍ଡସ୍, ମୁଇଁ ତେଲ ଗରମ ହେଇଗଲା, ତାପରେ ତେଜପତ୍ର ଦୁଇଟା ପକେଇଦେଲି, ଅଦା, ଲେସୁନ୍ ଆଉ ପିଆଜର ପେଷ୍ଟ ବନେଇଥିଲି, ତାକେ ପକାଲି। ଆଉ ଇଟା ବନାମା ମଟନ୍ ଝୋଲ୍। ତ ଅଦା, ଲେସୁନ୍, ପିଆଜର ପେଷ୍ଟ ଟିକେ କଲର୍ ଚେଞ୍ଜ ହେବାର୍ ତକ୍ ଭାଜିଦେମା। ତାପରେ ମୁଇଁ ମସଲା ବାଟିକି ରଖିଥିଲି। ମସଲାରେ ଥିଲା ଜିରା, ମିର୍ଚା, ଧନିଆ, ଗୋଲମରିଚ, ଲବଙ୍ଗ, ଦାଲଚିନି ଆଉ ଇଲାଇଚି। ଏସବୁ ମସଲା ପେଷ୍ଟ କରିଥିଲି ଆଉ ସେଟାକେ ବି ଟିକେ କଷିଦେମା ଫ୍ରେଣ୍ଡସ୍। ଦେଖୁନ୍, ଭଲ୍ କରି କଷମା, ଯେହେତୁ ମଟନ୍ ଝୋଲ୍ରେ। ଦେଖୁନ୍, ଏଥିରେ ଅଲରେଡ଼ି କଷା ହେଇଗଲାନ। ଏଥିରେ ଏବେ ଅଧା କଷା ହେଇଗଲାନ। ଏବେ ଟମାଟୋ, ନୁନ୍, ହଲ୍ଦି ମିଶେଇଦେଲି। ଦେଖୁନ୍, ଦେଇଦେଲି। ଆଉ ହେଟା ହଲ୍ଦି ଟିକେ ଜାରେ ଲାଗିଯାଇଥିଲା, ପାନି ଟିକେ ଦେଇକରି ଇଏ କରିଦେଲି। ଦେଖୁନ୍, ସବୁ ମିଶେଇକି ଘାଣ୍ଟି ଦେଲି। ଇନ ମୋର୍ ଟମାଟର ଅଲରେଡ଼ି ସିଝି ଯାଇଛେ, ମସଲା ପୁରା ହେଇଯାଇଛେ। ଦେଖୁନ୍ ଫ୍ରେଣ୍ଡସ୍, ମସଲା ମୋର୍ ପୁରା ହେଇଯାଇଛେ। ଆଉ ମଟନ୍ ଝୋଲ୍ ଦେଶୀ ଆଇଟମ୍ ଆଏ। ଏବେ ଫ୍ରେଣ୍ଡସ୍, ମୁଇଁ ଧୁଇକି ରଖିଥିଲି ମଟନ୍ ଆଉ ଆଲୁ ଟିକେ କିଛିଟା କାଟିକି ରଖିଥିଲି। ମଟନ୍ ଆଉ ଆଲୁ ଏକା ସାଙ୍ଗେ ଦେମି ଫ୍ରେଣ୍ଡସ୍। ଦେଖୁନ୍, ଏବେ ମଟନ୍ ଦେଇ ଦଉଛେଁ, ତାପରେ ତାର୍ ପରେ ପରେ ହିଁ ଏକା ଆଲୁ ଦେମି। ଦେଖୁନ୍, ଆଲୁ ବି ଅଛି ମିକ୍ସ ହେଇକିରି। ମଟନ୍ ଆଉ ଆଲୁକେ ଦେଇଦେଲି, ତାପରେ ମିଶେଇ ଦେମି ଟିକେ, ଘାଣ୍ଟି ଦେମି ଟିକେ। ଆଉ ଏଇଟାକେ କଷବାର୍ ଲାଗି କଷଲି ମୁଇଁ ମିନିମମ୍ 45 ମିନିଟ୍ ଆଡ଼େ। ତାପରେ ଦେଖୁନ୍, ଇହାଚିନିକା ଅଲରେଡ଼ି କଷା ହେଇଯାଇଛେ। ପାଏନ୍ କେତେ ବାହାରିଛେ, ଇନୁ ଅଲରେଡ଼ି କଷି ସାରିଛେଁ। ତାପରେ ଏବେ ଫ୍ରେଣ୍ଡସ୍, ପାଏନ୍ ଟିକେ ଦେଇଦେମି। ଦେଖୁନ୍ ଫ୍ରେଣ୍ଡସ୍, ପାଏନ୍ ଦେଇ ଦେଇଛେଁ। ଇନୁ ମୋର୍ ମଟନ୍ ରେଡ଼ି। ଢାପି ଦଉଥିଲି ଫ୍ରେଣ୍ଡସ୍, ଆପଣଙ୍କୁ ଦେଖାବାର୍ ଲାଗି। ଫେର୍ ଏବେ ଏଇଟା ଖୋଲିଦେଲି ଫ୍ରେଣ୍ଡସ୍। ଦେଖୁନ୍, ହଉ, ମଟନ୍ ରେଡ଼ି। ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ଆଉ କେନ୍ତା ଅଛନ୍ ଆପଣ ସମସ୍ତେ? ଭଲ୍ ଥିବେ ଆଉ ମୁଇଁ ବି ଭଲ୍ ଅଛେଁ ଫ୍ରେଣ୍ଡସ୍। ମୁଇଁ ହଉଛେଁ ସମ୍ବଲପୁରୀ ଖାନା ଖଜାନାରୁ ବବଲି, ଖାନା ଖଜାନାରୁ ବବଲି, ସରି, ତୁତଲେଇ ଗଲି ଟିକେ। ଆଉ ଇଟା ମୁଇଁ କାଲିର ଭିଡିଓକେ ହିଁ ଇଏ କରୁଛେଁ। କାଲି ମିନ୍ସ 6 ମେ ବୁଧବାର ଦିନର ଭିଡିଓକେ। କାହିଁକି ନା ଫ୍ରେଣ୍ଡସ୍, ମୁଇଁ ଆପଣମାନଙ୍କୁ କହିଥିଲି କାଲି କି ମୁଇଁ ଗୁଟେ ଇଏଟେ, ମାନେ ଇଏ ମଟନ୍ ଝୋଲର ଇଏ ସେୟାର କରମି ବୋଲିକିରି, ଏଥିରେ ହିଁ ଏକା। ତ ସେଇଟା ହିଁ ଏକା ଏ। ଆଉ ଆଜି, କାଲି କରି ନାଇଁ ପାରିଲି, ସୋ ଆଜି ହିଁ ସେୟାର କରୁଛେଁ ସେ ଭିଡିଓଟା। ଆଉ ଆଜି ଗୁରୁବାର ଦିନ ନନଭେଜ ଖାଉଛନ୍ କାଁ ବୋଲି ଫେର୍ ନା ପଚରାବେ କି? ଆଉ ଆକ୍ଚୁଆଲି ଏଇଟା ବୁଧବାର ଦିନର ଭିଡିଓ ଏ। ଆଉ ହଉ ଫ୍ରେଣ୍ଡସ୍, ଦେଖିବେ ମୋର୍ ମଟନ୍ ଝୋଲ୍, ଆଉ କେନ୍ତା ଲାଗଲା ଯେ କହେବେ, ଆଉ କମେଣ୍ଟ କରିକରି କହେବେ କେନ୍ତା ଲାଗଲା ଯେ। ଆଉ ଫ୍ରେଣ୍ଡସ୍, ସବସ୍କ୍ରାଇବ୍, ଲାଇକ୍ ଆଉ ସେୟାର କରବାର୍ ନାଇଁ ଭୁଲବେ। ହଉ ଫ୍ରେଣ୍ଡସ୍, ରହିଲି।